ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଇଭିନିଂ ଟାଇମ୍ରେ ଏଖେନ୍ ଦୁକାନ ଆଡ଼ୁ ଆସଲି ଆଉ ଭିଡିଓଟା କଣ୍ଟିନ୍ୟୁ କରୁଛେଁ। ତ ବହୁତ ଥଣ୍ଡା ଲାଗୁଛେ ଆଜକା। ଗାମଛା ଗୁଟେ ଦାବି ଦେଇଛେଁ ଆଉ ନନୀର ବାପା ଏଟା ଦେଖୁନ୍, ଆଲମାରି ଖୁଲା ଛାଡ଼ିକିରି ଭାଗିଛନ୍ ଦୁକାନକେ। ଟାଇମ୍ ହେଇଗଲାନ 7:30। ଏଟା ଦେଖୁନ୍, ଆଉ ନନୀର ବାପା କାଣା ଆନି ଦେଇଛନ୍। ଏଟା ହେଲାନ ଖୁବ୍ ଦିନ, ଏଟା ଗୁଟେ ଆନି ଦେଇଛନ୍ ମୋର୍ ଲାଗିନ୍। ତ କାଣା ହେଇଛେ, ଆଉ ଦିନେ ମୁଇଁ ଆପଣମାନକେ ଦେଖାବି। ଆଉ ଏଥର କିନି ଯେତେବେଲେ ସେକେଣ୍ଡ ପ୍ରେଗନେନ୍ସିରେ ଏଖେନ୍ ଖାଲି ମିଠା ଖାଇକେ ମନ୍ କରୁଛେ, ତ ନନୀର ବାପା ଏଟା ମିଠା ଆନି ଦେଇଛନ୍, ଦେଖୁନ୍, ମୋର୍ ଲାଗିନ୍, ମା ବାପା ମାନଙ୍କର୍ ଲାଗିନ୍ ଦେଲେ ପରେ ଏଟା ମୋର୍ ଲାଗିନ୍। ତ ମତେ ଏ ମିଠା ଖାଲି ଖାଇକେ ବହୁତ ମନ୍, ଯେନ୍ଟା କି ମୁଇଁ ଏଟା ଖାଉଛେଁ। ଏଟା କହନ୍ କାଜୁ ବର୍ଫି କି କାଣା ଯେ, ଆଉ ଏଟା ମୁଇଁ ଖାଉଛେଁ। ଆଉ ଏନ୍ତା ନ ଖାଲି ମତେ ଖାଇକେ ଯେ ମନ୍ କରସି, ଆଉ ଅଲଗା ମିଠା ମତେ ଖାଇକେ ଯେ ମନ୍ ନାଇଁ କରସି। ବେଲେ ଏ ମିଠାଟେ କେନ ଆନିଦେସନ୍। ମିଠା ଖାଇ ସରାଲି, ଆଉ ଏଟା ଦେଖୁନ୍ କେତେ ଅବସ୍ଥା ଘର୍, ଘର୍ କହେ ମୋର୍ ବେଡ୍ଟା ହେଇଯାଇଛେ। ଛୁଆ ଗୁଟେ ଥିଲେ ନା ଏନ୍ତା ନ ଅବସ୍ଥା, କେନେ କାଁ କରିଦେମେ, ଭଲ୍ କିରା ସରିଏଇକିରି ରଖ୍ଲେ ବି ମାନେ ଆଉ ଉଜାଡ଼୍ କରିଦେସନ୍। ତାପରେ କାଁ ଇନେ ଦେଖୁନ୍, ଏଟା ସବ୍ ବେଡ୍ରେ ମୁଇଁ ତକିଆ କଭର୍ ଗିରା, ବେଡସିଟ୍ ଗିରା ଧୁଇଥିଲି, ସବୁ ଏଟା ଲଗେଇ ଲୁଗା କିରା ରଖ୍ଲି। ଆଉ ଏଟା ଏଖେନ୍ ଟିକେ, ତାପରେ ଏ ଭିଡିଓଟା ହଉଛେ ମର୍ଣ୍ଣିଂର। ତାର୍ ବାପା ଲାଗି ଟିଫିନ୍ ଭରିଦେଲି, ଆଉ ତାର୍ ବାପା ଲାଗି ଖାଇକା ଯେ ବି ଆନି ଦେଇଛେଁ, ଏଟା ଦେଖୁନ୍। ଆଉ ନନୀ କହେଲା ଯେ ମୁଇଁ ଫେର୍ ଭାତ୍ ଖାଇବି କହେଲା ବେଲେ ଏଟା ଆନି ଦେଇଛେଁ। ସେ କହେଲା ରୁମ୍ ଭିତରେ ଖାଇବି ମା ବସିକିନା କହେଲା ବେଲେ ଏଟା ରୁମ୍ ଭିତରେ ଆନିକିରି ତାକେ ଏଟା ଏଖେନ୍ ଖୁଆବି। ଆଉ ବେଡ୍ ଗିରା ନିହା ଝାଡ଼ସିଁ କି ରୁମ୍ଟାକେ ବି ଝାଡ଼ୁ ଝୁଡ଼ା ନିହା ମାରେ, ଏକା ଘାଏ ଖୁଏଇ ଦେସିଁ ତାକେ, ତାପରେ ଯାଇକିରି ଝାଡ଼ୁ ମାରବି ଆଉ ଡସନା ଗିରା ହେଲେ ଡସାବି, ଡସାବି କହେଁ ରଖବି। ନନୀକେ ଖୁଏଇ ଖୁଆ ଦେଲି। ଆଉ ଏଟା ଦେଖୁନ୍ କେତେ ଅବସ୍ଥା କରିଦେଇଛେ। ତାନେ ବିଚ୍ରେ ଭିଡିଓଟା ବନାଲି କାଏଁ, ଭିଡିଓ ନି ହେଇ କାଏଁ ଦାବି ନି ହେଲା। ତାନେ ଉତରୁ କହିକିନା କହୁଛେଁ ତାକେ, ହେଲେ ବି ସେ ନି ବୁଝୁଛେ। ମୁଇଁ ଏନେ ଏଇ ନଥିବି ଆଉ ଭାତ୍ ଖାଇବି କହୁଛେ। ଏଟା ଦେଖୁନ୍ କେନ୍ତା ଖେଚଡ଼୍ ହେଇକିନା। ତ ମୁଇଁ ଖାଇ ପିଇକିନା ଆସିଗଲି ଦୁକାନ୍କେ। ନନୀର୍ ବାପା ଗଲେ ଡ୍ୟୁଟି। ଏଖେନ୍ 9, 9:30 ହେଲାନ। ତ କେନ୍ତା ଆଜ୍ ତ ଥଣ୍ଡା ହେତ୍କି ନି ଲାଗେ। ଆଜି ମକର ହାଏ, ହେପି ମକର ସଂକ୍ରାନ୍ତି। ତ ଆମେ ତ ପିଠା ପୁଠୁ କିଛି ନି ବନେଇ, ଆପଣମାନେ ଯଦି ବନେଇଛନ୍ ହେଲେ ବତାବେ। ଆଉ କାହାର୍ କାହାର୍ ଦି ମକର ହେସି ଯେ କହେବେ, ଆମର୍ ଦି ତ ନି ହେସି ମକର, ହେଲେ ବି ପୁନିଟା କହିକିନା ମାନି ମୁନା ଦେସୁଁ। ଆଉ ଥିଲା ଛେର୍‌ଛେରା ପୁନି, ପୁଷ୍ ପୁନି, ଆଜ୍ ମକର। ତ ମନ୍ଦିର୍ ଟିକେ ଯିମୁ କହୁଥିଲୁ ଯେ ଯାଇ ନାଇଁ ପାରଲୁ, ଏତେ ଥଣ୍ଡା ଲାଗୁଛେ ଯେ ତ କାଁ କରବ, ସକାଲୁ ଗାଧେଇ ଗାଧେଇ ବି ନି ହୁଏ। ତ ମୋର୍ ଏଖେନ୍ ମୁଇଁ ଆପଣଙ୍କୁ କହେବି, ମୋର୍ ପ୍ରେଗନେନ୍ସିକେ କିନି ଏଖେନ୍ 7 କମ୍ପ୍ଲିଟ୍ ହେଇଯାଇଛେ। ଆଉ 8 ଚାଲବା, କେଭୁଁ 8 ଚାଲବା ଯେ ମୁଇଁ ଆପଣମାନକେ ବତାବି। ଆଉ ଡକ୍ଟର ତ ଡେଟ୍ ଦେଇଛନ୍ କେବେ, ମୁଇଁ କହିକିରି ସାରିଛେଁ ଆପଣମାନକେ, ମାର୍ଚ୍ଚ ଲାଷ୍ଟକେ, ପୁରା ଲାଷ୍ଟ କେନ ଦେଇଛନ୍, ପୁରା ଆଖରି କେନ ଦେଇଛନ୍। ତ କେବେ ହେଉଛେ କେବେ ନି ଯେ ଆପଣମାନକେ ତ ସବୁ ଭିଡିଓ ଗିରା ଦେବି। ତ ଏଥର କିଛି ଖାଇକି ବି କେନ୍ତା ମନ୍ ନି କରବାର୍, ଯେନ୍ତା ନନୀର୍ ବେଲେ ଲାଗୁଥିଲା, ସବୁ ଖାଉଥିଲି। ଏଥର ତ ବିଲକୁଲ କିଛି ଦେଖି ମନ୍ ନି କରବାର୍, ଭାତ୍ ଛଡ଼ା କିଛି ନି। ତ ଖାଲି ମିଠା, ନନୀର୍ ବାପା ମିଠା ଆନି ଦେସନ୍। ମା ବାପା ମାନଙ୍କର୍ ଲାଗି, ଆମର୍ ଘରର୍ ଲୋକ୍ ଲାଗିନ୍, ସମସ୍ତଙ୍କର୍ ଲାଗିନ୍ ଆନି ଦେସନ୍ ଗୁଲାବ୍ ଜାମୁନ୍ଟା, ଆଉ ମୋର୍ ଲାଗିନ୍ ଏଟା। ମତେ ଗୁଲାବ୍ ଜାମୁନ୍ ପସନ୍ଦ ଲାଗ୍ସି। ତ ମୁଇଁ ଦୁକାନରେ ଅଛେଁ, ଦେଖୁନ୍ ଆମର୍ ଦୁକାନ୍। ଦେ କଥା ଲାଗି ଲାଗିକିନା ନ ପୁରା ବହୁତ ନିନାସ୍ ଅଟକି ଯିସି ଲେଖେ ଲାଗ୍ସି। ଆଉ ମୋର୍ ମୁଡ଼୍ ଆଜ୍ ଛଡ଼ା ବି ମୋର୍ ମୁଡ଼େ କିନି କେତେ ଉଫ୍ ହେଇଯାଇଛନ୍। ତ ଆଜିର ଭିଡିଓ ଏତ୍କି ନ। ଆପଣଙ୍କୁ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।